ଏ ବିଲା, ଆ ତ, ଆ ତ, ଆ ତ। କାଏଁ ଲାଗି ଡାକିଥିଲୁ ବୋ? ଆରେ ବିଲା, ତୁଇ ତ ଭୁଲିଆ ବଡ଼ ଦୁଇଟା ଛୁଆର ବୁଆ ହେଲୁନ। କେବେ ବିହା ହେବୁ? ତୋର ବୁଆ ତ ଦୁଇ ବିଲ୍ଡିଂ ଚାଢ଼ି ଯିବୁ। ତୋର ବୁଆ କୁଚି ଦେଖ ତ ଦୁଇ ବିଲ୍ଡିଂ ଚାଢ଼ିଛେ, ଆଉ ତୋତେ ବିହା ନାଇଁ କରବାର୍ ଯେ। ତମେ ମତେ ସଦାବେଲେ କହୁଛ, ବିଗିଡ଼ି ଯାଉଛ, ଫିରି ଯାଉଛ। ଆଜକା ଟୁକେଲ ଦେଖାର ମୋର୍ ବୁଆ ନ ଝାମେଲା କରାମି, କରାମି। ହେ ତ ମୋର୍ ନା ଡମରୁ ନେଇ ସେ। ଯା, ଯା, ଯା। ଆଗୋ ବା, ଆଗୋ ବା, ଆଗୋ ବା। କାଁ ହେଲା ବୋ, ଗୁଟେ କବାଟେ ଖୋଲି ତୁଇ ନ କଚର କଚର କରୁଛୁ? କାଣା କଚର କଚର ନି କରମି? ହବ, ମୋର୍ କବାଟେ ମୁଇଁ କରୁଛେ, ତୁଇ ନ କଚର କଚର ଇହାଦେ କରି ଆନଲେ ଯେ। ବୋଲେ ତୁଇ କହବାଟା ହେଲା ଭୁଲ୍ ଲାଗେ ମୁଁ। ଭୁଲ୍ ହେ, ପଛେ କହବୁ। କାଣା ବୋ, ତୁଇ ମତେ ସଦାବେଲେ ପେଚର ପେଚର, ଗୁଟେ କଥା ହେଲା କହି ନି ଦେବା। ତୁଇ କାଣା ଭାବୁଛୁ? ଗୁଟେ କଥା ବୋଲେ ହେଲା କହି ନି ପାରେ ମୁଇଁ। ତୁଇ ମୋର୍ ବୁଆ ଉପରେ ବୋ। ହାଁ? ଯେ ବୁଆ ହେଲି କାଣା ହେଇଗଲା? ତାପରେ ତୁଇ ଯାବତିଆ କଥା କହୁଥିବୁ ଯେ ମୁଇଁ ହଁ ବୋଲମି। କାଣା ଯାବତ କହିଲି ବୋ? କାଣା ବୋଇଲୁ? ତୁଇ ଆର ହଲିକେ ମତେ କହିଥିଲୁ ଯେ ବହଟେ ଆନିଦେମି ବୋଲିଥିଲୁ। ହଁ। ଆଉ ଆଜକା ତୁଇ ସେ ବେଲେକର କମାନି ଦଉଛେ ଯେ, ସେ ବେଲେକର କମାନି ଦେଲେ ହେଲା ଆନିଦେମି ବୋଲିଥିଲୁ। ଆଉ ଆଜକା ହେଲା ନି ଆନିଦେ ବୋଲଛୁ। ତୁଇ ବେଲକର କମାନି ଦେଇ ଆନମି, ତୁଇ ସବୁବେଳେ ବୁଲନକାର ହେଇଥିବୁ, ଆର୍ ତୋତେ ଟୁକେଲ ଆନିଦେମି, ତୋତେ ନି ଆନିମି, ଯା, ଯାଇଯିବୁ, ଯା। ଆଜି ମୁଇଁ ତୋର ମୁହଁ ନି ଦେଖେ, ଯଦି ମୋର୍ ଲାଗି ଟୁକେଲ ଯଦି ଆନିଦେବୁ ଭଲଟା, ତୋର ନ ତୋର ମୁହଁ ଦେଖମି, ଆଜି ତୋର ମୁହଁ ମୁଇଁ ନେବି ନ, ଯା, ଘରୁ। କେତେ ଦୂର ଯିବା ଶଳା ଭୁକା? ବେଲ୍ ବୁଡ଼ଲେ ଫେର୍ ପଲେଇ ଆଇବା ଏନକେ, ଆର୍ ଫେର୍ ଘରେ ଶରଣ ପଶବା। ଇ ଭୁକା ଡରାନ କରୁଛେ ମତେ। ଯାଉ କେନକେ ଯିବା ଯେ, ଯାଉ। ବୋବା, ହୋ ବୋବା, ବୋବା। ଓ ବୋବା, ହୋ ବୋବା, ତୁମର ପୁଅ ସେ ମଜା କରିଲୁ କି ନାଇଁ, ଯେନ୍ତା କାରବାର ମାନେ କରୁଛେ, ଯେନ୍ତା ପାଗଲ ଜୋଖା ମାନେ। ଯେ କାଣା ହଉଛେ? ଯାଉ ଯିମା ତ, ଚାଲ ଦେଖି ଯିମା, ଚାଲ। ଚାଲ, ଚାଲ, ଯିମା, ଯିମା। କେନ୍ତା କାରବାର ମାନେ କରୁଛେ। ଚାଲ, ଯିମା, ଯିମା। ଦେଖ, ଦେଖ, କେନ୍ତା କାରବାର। କାଣା ବୋ ଏଇଟା କାରବାର କରୁଛୁ? ତୋର ଲାଗି ତ ମୁଇଁ ଟୁକେଲ ଦେଖି ଯିମି ବୋଲୁଛେଁ ଆରୁ କହୁଛେଁ। ତୁଇ କାଣା ଭାବୁଛୁ, ଯଦି ଏକା ମୋର୍ ଲାଗି ଟୁକେଲ ଦେଖି ନି ଯିବୁ ବୋଲେ, ମୁଇଁ ଲାଇନ୍‌ରେ ମରିଯିମି? ନାଇଁ ରେ ବୁଆ, ଚାଲ ଠିକ୍ ଅଛେ, ତୋର ଲାଗି ଟୁକେଲ ଦେଖି ଯିମି, ତୁଇ ଲାଇନ୍‌ରେ ନି ମରିଯା। ଚାଲ, ଚାଲ, ଦେଖି ଯିମି, ଚାଲ, ମୁଇଁ ଦେଖି ଯିବୁ ତ? ହଁ, ଯିମି। ଆଉ ଯଦି ନି ଦେଖି ଗଲା? ନି ଗଲା, ତୋତେ କହିବୁ, ଆଜ୍ ଟୁକେଲ ନେମି ତୋର ଲାଗି, ଚାଲ। ପହଲା ସେ ଜ୍ୟୋତିଷ ନିକେ ଚାଲ। ହଁ, ତୁଇ ଯାବୁ, ଚାଲ ପହଲା। ହଁ, ଚାଲ, ମୁଇଁ ଯାଉଛେ ବାମୁନ ଘରକେ, ଯାଉଛେ ସୁଜେ ବଲମି, ହଁ। ଆରୁ ମୁଇଁ ତୋର ଲାଗି ଟୁକେଲ ଦେଖି। ଚାଲ। ଚାଲ। ପଣ୍ଡିତ ଆଜ୍ଞା, ନମସ୍କାର। ହଁ, ଯା, ଯା, ଯା। ପାନି ଗୁଟେ ଦେଖ, ଆମର ପିଲାର ଲାଗି ଟୁକୁର ଗୁଟେ ଆନୁଛେ, ସୁଜେ ବଲି ଯାଇଛେ। ସାହୁ, ତମେ କାହିଁ ଆଇଲ? ଏଟା ଆମର ପୁଅର ଲାଗି ଟୁକୁର ଗୁଟେ ଥାପ କରିଛେ ଯେ ପାନି ସୁଜେ ଯାଇଛେ ଆଜ୍ଞା। ପାନି ସୁଜେ ତମ ପୁଅ ଲାଗି? ହଁ। ବିହା କରବାର୍ ଲାଗି? ବିହା କରବାର୍ ଲାଗି। ଦେଖମା, ଦେଖମା। ହଁ, ଦେଖ ଟିକେ। ପାଣି ଦିଅ। ଧର, ଆରେ ଏଇଟା ତମେ ଟିକେ ସୁଜେଇ ଦିଅ ତ ପିଲା ଆରୁ ଟୁକୁରି ନାତି କେନ୍ତା ସୁଝବା ଯେ। ହଁ। ତମର ଚାରଟା କଣ ଭିତରୁ ଗୁଟେ ବାହାରିଛି। କେନର ବାବୁ? ଇ କଣ? ଇ ଆମର ଇଆଡ଼େ କଣ ଶୁଇଛି, ଶୁଇଛି। ହଁ, ବୋଇଲେ ଟିକେ ଲିଖି ନିଅ ଆରୁ ଦିଅ। ପୁରା ସଂସାର ଅଛି, ପୁରା ଗୁଡ଼ା ଗୁଡ଼ି ସବୁ, ତମର ପୁରା ଘର ଦ୍ୱାର ସବୁ ଭଲ ଅଛି। ହଁ, ବୋଇଲେ ଲିଖି ନିଅ ଟିକେ ଆଜ୍ଞା, ଦିଅ ନା, ମୁଇଁ ତ ମୁରୁଖ ଲୋକ। ହଁ। ଆଜ୍ଞା, ପଣ୍ଡିତ ଆଜ୍ଞା, ଟୁକେଲ ବନେଟେ ତ? ପୁରା ଭଲ ଅଛି ହୋ। ଟୁକେଲ ଗୁଟେ ଅଛି ତାର ଘର ବଡ଼ ତ। ହଁ। ଯେ ଆନଲେ କିଛି ତ ବିପଦ ନି ପଡ଼େ। ବଡ଼ା, ବଡ଼ା ଲିଖି କରି ଟିକେ ଦିଅ। ହଁ, ଲିଖି ଦିଅ। ଭଲ ଭଲ ଟୁକେଲ। ହଁ। ତମେ 10 ଦିନ ଭିତରେ ଯିବ, 10 ଦିନ ଭିତରେ। ଆରୁ ଇ ଭିତରେ ନି ଯାଏ? ନି ଯାଅ, ଇଏ ବୁଧବାର ଦିନ ଯିବ। ହଁ, ବଡ଼ ଠିକ୍ ଅଛି। ହଁ। ବୁଧବାର ଦିନ ଯିମି, ସେଇଟା ସବୁ କଥାବାର୍ତ୍ତା ସବୁ ହେବା ତ? ହଁ। ହଁ, ଏତ୍କି ସେ ଦିନ ସେ ପିଲା ଆମର ନାଇଁ ମାନବାର, ପଲାବାର ମୁଣା ରହୁଛି। ହଁ, ଆନି ଦିଅ, ଆନି ଦିଅ, ଏଇଟା ଯାଅ। ହଁ, ସେଥିର୍ଲାଗି ମୁଇଁ ଏଇଟା ଟୁକେଲ ଜଲ୍ଦି କରି ଏଇଟା ଦେଖିନେଇ କରି ତାହାକେ ଗୁଟେ ଥାପ କରିନେମି। ହଁ। ହେଲା ମହାପ୍ରଭୁ, ମୁଇଁ ଯାଉଛେ। ହଁ, ଠିକ୍ ଅଛି। ଦେଖ ବାବୁ, ତୋର ଟୁକେଲ ଫୁକେଲ ବୋଲୁଛି, ଜୀବନ କୁ ତୁ ଲାଇନ୍ ତ ଆର୍ ଧର, କେନ୍ତା ଟୁକେଲ ଟେ ନେଇକି ଦେଖ, ଖଞ୍ଜି କରି ହେଇଛେ, ଦେଖ। ଏ ବାବା, ଆଗୋ ଭାଇ, ଟୁକେଲର ନା ଶ୍ରୀ ବୋଲ। ହଁ, ବଡ଼ା ଦିନ 10ଟା କରିବୁ ବାବୁ। 10 ଦିନର ପରେ ମୁଇଁ ତ ସେ ଟୁଇଲା ଲୋକ। ତୁଇ ମତେ ଖୁଶ କରିଦେଲୁ ବାବା, ଆଉ ଏନ୍ତା ନାଇଁ କରେ। ହଁ। ହଁ, ଯା, ଅନ୍ କରି କବାଟ ବନ୍ଦ କର, ଆର୍ ପଇସା କଉଡ଼ି ଦେ ଯେ ମୁଇଁ ଝେଡ଼ା ଫୁଟା ଘେନିମି ବୁଆ। ହଁ, ହଁ, ବୋଇଲେ ଇଏ, ଫେଲ୍ କରବା ଚିନ୍ତା ନାଇଁ କର। ହଁ। ଖାଲି ବହୁତ ଆନି ଦେବି।